ଆମର୍ ଘରେ ଆଜି ଏତେ ସାରା ପୁରୀ ବନବାର୍ କାରଣଟା କାଣା? ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ନିହାତି ଭାବେ ଭଲ୍ ଏକା ଥିବେ। ମୁଇଁ ବି ମସ୍ତ ଅଛେଁ। ତ ମୁଇଁ ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଆରୁ ଗୁଟେ ମିନି ବ୍ଲଗ ଭିଡିଓ। ପଏଲ୍ ପାଏନ୍ ପଡଲା ଦିନରୁ ଚାଷ୍ କାମ୍ ଆରମ୍ଭ ହେଇଯାଏସି ଆର୍ ଚାଷୀ ଲାଗି ଯାଏସି ତାର୍ ଚାଷ୍ କାମ୍ ନେ। ଆମର୍ ଘରେ ବି ଆଜି ପଲା ରବିବାର ଥିସି, ତ ଇଟା ସବକର୍ କାଜି ଖାନା ପିନା କାଜି ପୁରୀ ବନାବାର୍ ଚାଲିଥିସି, ତାର୍ ସାଙ୍ଗେ ତରକାରୀ। ତ ଲିଲି ଉଠିକିରି ସବୁ ଅଟା ମାନକେ ଚକଟିକିରି ଗୋଲ ଗୋଲ ବନେଇକରି ପୁରୀ ବେଲି ନେସି ଆର୍ ଆମ୍ମା ସେଟାକେ ଛାନି ଦେସି। ଆର୍ ସେତେ ଟାଇମ୍ ତକ୍ ଆମର୍ ତରକାରୀ ବି ରେଡି ହେଇଯାଇଥିସି ନେ। ସବକର୍ କାଜି ଆମେ ସବୁ ଖାନା ପିନା ଧରିକିରି ବାହାରି ଯାଏସୁଁ ଲିଲି ମୁଇଁ ଇଟା ଖେତ୍କେ। ଆଉ ଖେତ୍ ଟିକେ ଆମରଟା ଦୂର୍ ଏଖା ପଡସି, ତାପରେ ଆମେ ପହଞ୍ଚି ଯାଏସୁଁ। ଆଉ ରାସ୍ତାରେ ମୁଇଁ ସ୍କୁଟିକେ ଷ୍ଟାଣ୍ଡ ମାରିକିରି ଆମେ ଚାଲି ଚାଲି ଏଖା ଯିବାକେ ପଡସି। ଆଗେ ଆଗେ ଚାଲୁଥିସି ଆମର୍ ଲିଲି ଆଉ ଆମେ ସେ ଜାଗାକେ ପହଞ୍ଚି ଯାଏସୁଁ। ଅଧାରୁ ଅଧିକ ଆମର୍ ପଲା ରୁଆ କାମଟା ସରିଥିସି ନା, ଆଉ ଏତ୍କି ଟିକେ ବାକି ଥିସି। ଆର୍ ଆଜିର୍ଟା କାମ୍ ସରିଗଲେ ଆମର୍ ରୁହା କାମଟା ସରିଯିବା। ମାରଲା ପଲା ମାନକେ ସବୁ ଆମ୍ମା ପାଏନ୍ ନେ ଇଟା ପକଉଥିସି। ଏତେ ମାତ୍ରାରେ ଖରା କରୁଥିଲା ଯେ ନାଇଁ କୁହନ୍ ନେ, ବୋଧେ ସୂର୍ଯ୍ୟଦେବ ପରୀକ୍ଷା ନଉଥିଲେ ଯେ ମୋର୍ ନେ କେତେ ଷ୍ଟାମିନା ଅଛେ ଆର୍ ମୁଇଁ କାମ୍ କରି ପାରମି କି ନି ବୋଲି। ମୁଇଁ ବି ଚାଷୀ ଘର୍ ଟୁକେଲ୍, ବାସି ଫଲ୍ ଖେଇକିରି ବଡ ହେଇଛେଁ, ଇ ମାଏଟ୍ ଆଉ ଇ ପବନ। ଏତ୍କି ଖରାରେ ଆମର୍ କିଛି ନି ହୁଏ, ଚ୍ୟାଲେଞ୍ଜ ଆକ୍ସେପ୍ଟେଡ ବୋଲିକିରି ମୁଇଁ ପ୍ରବେଶ କନି ଖେତ୍ ଭିତରକେ। ଗୁଟେ ଚାଷୀର୍ କାଜି ନା ଇ ମାଏଟ୍ ହିଁ ସବୁ କିଛି। ଆମେ ପରେ ମାଟିର୍ ମଣିଷ, ଇ ମାଏଟ୍ ନାଇଁ ଥିଲେ ଚାଷ୍ କେନ୍ତା ହେବା, ଆଉ ଚାଷ୍ ନାଇଁ କଲେ ପେଟ୍ କେନ୍ତା ଭରବା ବୋ? ଗୁଟେ ଚାଷୀ ଖାଲି ପରିଶ୍ରମ ନାଇଁ କରେ, ସେ ସକାଲୁ କୁକୁରା ଡକାନୁ ଯାଏସି, ସେ ସନ୍ଧ୍ୟାକେ ଫିରସି, ଦିନ ରାତ୍ ଗୁଟେ କରି କରି ସେ ଚାଷ୍ କାମ୍ କରସି। ହେଥିର୍ କାଜି ତ କୁହାଯାଇଛେ, ଜୟ ଯବାନ ଜୟ କିଷାନ ବୋଲିକରି। ଯବାନ ମାନେ ଯେନ୍ତା ଆମର୍ ଦେଶକେ ଆମକେ ସୁରକ୍ଷା ଦଉଛନ୍, ସେ ଭଲିଆ ଚାଷୀ ବି ସେ ଦିନ ରାତ୍ ଗୁଟେ କରି କରି ପରିଶ୍ରମ କରି କରି ଅନାହାରର୍ ମୁହେଁ ଖାଇବାକେ ମୁଠେ ଦଉଛେ। କେତେ ଲୋକ୍ ଭାବସନ୍ ଯେ ପଇସା ପକେଇଦେଲେ ଖାଇବାରଟା ମିଲବା, ହେଲେ ଚାଷୀ ଯଦି ଚାଷ୍ ନାଇଁ କରବା, ତାହେଲେ ଖାଇବାରଟା କେବେ ବି ନାଇଁ ମିଲେ। ପଇସା ଥିଲେ କାଁ କରବ? ପଇସାକେ ଖାଇବ କେଁ? ଖାଦ୍ୟକେ ସିନା ଖାଇବ। ପଲା ଧୁଇ ସାରଲା ପରେ ପଲା ଟିକେ ମାରବାକେ ମତେ ମନ୍ ଲାଗୁଥିଲା, ହେଲେ ବାକି ମୁଇଁ ବାନ୍ଧି ନାଇଁ ଜାନେ। ତ ଆମ୍ମା ଏଇଟା ଗୁଟେ ଝୁରାକେ ବାନ୍ଧିକିରି ଦେଖେଇଦେଲା, ତାପରେ ମୁଇଁ ବି ଝୁରା ବାନ୍ଧବାରଟା ଶିଖିଗନି। ତାରପରେ ମୁଇଁ କେତେ ପଲାକେ ନେନି ଆର୍ ଝୁରା ବାନ୍ଧବାରକେ ଚେଷ୍ଟା କନି, ଆଉ ଝୁରା ବି ମୁଇଁ ବାନ୍ଧି ଜାନନି। ଆଉ ଫାଇନାଲି ଦେଖୁନ୍, ମୁଇଁ ଏତ୍କି ପଲା ମାରିଛେଁ, ଆଉ ଝୁରାଟା କେନ୍ତା ହେଇଛେ ଯେ କମେଣ୍ଟ କରି କରି କହେବେ। ତାରପରେ ଆମ୍ମାକେ ନେଇକିରି ମୁଇଁ ଘରକେ ଗନି, ସାର୍ କିଛି ଆନବାର୍ ଥିଲା ଆରୁ ଅଲଗା ଜିନିଷ୍ ମାନେ ଆନବାର୍ ଥିଲା, ତ ଆମ୍ମାକେ ଆଣିକିରି ସବୁ ଜିନିଷ୍ ଧରିକିରି ଆମେ ଏଇଟା ପଲେଇ ଆସ୍ନୁ। ଏବେ ଆମର୍ ପଲାଟା ଜଗାବେ ସେଥିର୍ କାଜି ବୋଲି। ଆର୍ ଆମ୍ମା କହେଲା କି ଅଧା ସାର୍ ନେଇକିରି ଆର୍ ଗୁଟେ ଖେତ୍ ନେ ରଖିଦେବାର୍ କାଜି, ତ ମୁଇଁ ସେଟା ବି ନେନି ଆର୍ ଅଲଗା ଖେତ୍କେ ଗନି ଆଉ ରଖିଦେଇକିରି ଆସ୍ନି। ଫେର୍ ଥରେ ଆମ୍ମାକେ ସେନେକେ ନେନି, ତ ଆଜି ଖାଲି ଯା ଆସ୍, ଯା ଆସ୍ ନେ ଟାଇମଟା ବିତିଛେ। ଆଉ ମୋର୍ ଲକି ଚାର୍ମ ସ୍କୁଟି ମତେ ବହୁତ ସାଥ୍ ଦେଇଛେ। ଟିକେ ଦୁରିଆ ଦୁରିଆ ଖେତ୍ ମାନେ ପଡସି ତ ସେଥିର୍ କାଜି ବୋଲି। ଗୁଟେ ଜାଗାରେ ପଲାଟା ପକା ହେଇଥିଲା, ସେଥିର୍ କାଜି ବୋଲି ଦୁହରାବାକେ ପଡୁଥିଲା। ଆଉ ଏଇଟା ଦେଖୁନ୍, ଜଗାବାର୍ କାଜି ସବୁ ଲୋକ୍ ଆସିଥିଲେ ନା, ଆଉ ସବୁ ଲୋକ୍ ଆସ୍ଲା ପରେ ପରେ ପଲା ଦେବାର୍ ଥିଲା। ପାଖେ ପାଖେ ରହିକରି ପଲା ଦେବାକେ ପଡସି, ତ ମୁଇଁ ସବୁ ପଲାକେ ଏଇଟା ଆନିକରି ଗୁଟେ ଗୁଟେ କରି ସବୁ ଆଡେ ଝିଟି ନେନି। ପଲା ସବୁ ଦେଇ ସାରଲା ପରେ ଲାଷ୍ଟକେ ମୁଇଁ ବି ଟିକେ ପଲା ଜଗେଇ ନେନି। ଆଉ ଲିଲି ମୁଇଁ ଘରକେ ପଲେଇ ଆସ୍ନୁ। ଏଇଟା ଥିଲା ଆମର୍ ଚାଷ୍ କାମର ଭିଡିଓ। ଭିଡିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ଫଲୋ କରିନେବେ। ଦେଖା ହେବା ନେକ୍ସଟ ଭିଡିଓରେ। ଜୟ ଜଗନ୍ନାଥ।